ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ଭଲ୍ ଥିବେ, ଆମେ ବି ସମସ୍ତେ ଭଲ୍ ଅଛୁଁ। ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି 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 ରଜ। ଆଉ ରଜ ଆମେ କାଁ ହେଲା ଯେ ନି ମାନି କାଣା, ସେଟା ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥିବେ, ଜାନିପାରବେ। ଆଉ ଆମର୍ ସାଇଡ଼୍ରେ ରଜ ନି ମାନନ୍, ଆମର୍ ଦିହି କାହାରି ଭଲ୍ ନିନ। ଆଜ୍ଞାଙ୍କୁ ମା ବାହାରିଛେ, ଯେହେତୁ ଗଲା ବର୍ଷ ପରୀକେ ମା ବାହାରିଥିଲେ, ତ ଇ ବର୍ଷ ବି କିନି ଆଜ୍ଞାଙ୍କୁ ମା ବାହାରିଛେ, ତ ସେଥିର୍ଲାଗି ଆମେ ରଜ ପାଲନ୍ ନି କରି। ବାସ୍, ଆପଣମାନଙ୍କୁ ଟିକେ ଝଲକ୍ ଦେଖେଇଦେଲି, ଯେନ୍ଟା କି ମୋର୍ ଭାଞ୍ଜି ମାନକେ ସଜେଇଥିଲି ସେଇଟା। ଆଉ ମୋର୍ ସେନର୍ ଭାଞ୍ଜି ମାନେ ବି ଫଟୋ କ୍ଲିପ୍ ପଠେଇଥିଲେ, ସେଟା ଏଡ଼୍ କରିଦେଇଛେଁ। ତ ଇଟା ଲିମ୍ର ପିଠା ବନେଇଛେଁ, ତ ଆପଣମାନଙ୍କୁ ଇଟା ସେୟାର କରମି କେନ୍ତିକିରି। ମୁଇଁ ତ ନି ବନେଇ, କିନ୍ତୁ ଲିମ୍ର ପିଠା ନାନୀ ବନେଇଛନ୍ ଆଉ ଦେଇଛନ୍, ବହୁତ ବଢ଼ିଆ ଲାଗ୍ସି। କେହି ଖାଆନ୍ତିନି, ମୁଇଁ ଖାଏସି। ଆଉ ରଜ ତ ନାଇଁ ମାନନ୍ କେହି ବୋଲେ ଆମେ ବି ନାଇଁ ମାନିନ। ତ ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ରଜ ଶୁଭେଚ୍ଛା ଆଉ ଶୁଭକାମନା। ବହୁତ ଏନ୍ଜୟ କରୁନ୍, ବହୁତ ଭଲସେ ରଜ ମାନୁନ୍। ମୋର୍ ଅଲ୍ ୟୁଟ୍ୟୁବ୍ ଫ୍ୟାମିଲି, ମୋର୍ ଯେତ୍କି ସବସ୍କ୍ରାଇବର୍ ପ୍ୟାରେ ପ୍ୟାରେ, ଯେତ୍କି ମତେ ଭଲ୍ ପାଇବାର୍ ଦଉଛନ୍, ସମସ୍ତଙ୍କୁ ହ୍ୟାପି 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 ରଜ। ତ ଇଟା ମୁଇଁ ବନଉଛେଁ ଅଟାର ଚକେଲ୍ ପିଠା। ଆଉ ଶିବାନୀ ଲାଗି ମୋର୍ ପିଠା ପୁରା ପୁଡ଼ିଗଲା। ତ ଶିବାନୀକେ ମୁଇଁ କହୁଛେଁ, ଚଣ୍ଡୀର ଲାଗି ମୋର୍ଟା ପୁଡ଼ିଗଲା କହୁଛେଁ। ଆଉ ଅଟା ଚକେଲ୍ କାହା କାହାକେ ଭଲ୍ ଲାଗ୍ସି କମେଣ୍ଟ କରବେ। ପୁଢ଼ାଟା ଯେହେତୁ ଫିକିଦେଲି, ଅତି ପୁଢ଼ାଟା ଭଲ୍ ଲାଗେନି ଖାଇବାର୍ ଲାଗି। ତ ଇନେ ଆମେ ହସି ମଜାକ୍ ହଉଥିଲୁ, ତ ସେଥିର୍ଲାଗି ମୁଇଁ ମ୍ୟୁଟ୍ କରିଦେଲି। ତ କେତେ ଲୋକ୍ ଭଲ୍ ବଲସନ୍, କେତେ ଲୋକ୍ ଭଲ୍ ନି ବଲନ୍। ଆଉ ୟୁଟ୍ୟୁବ୍ରେ କିନି ବହୁତ ଗାଇଡ଼ଲାଇନ୍ ଦେଇ ଦଉଛେ ଏବେ। ଆଉ ମୋର୍ ଇ କାଇନ୍ ମାଷ୍ଟର ଲୋଗୋଟା ନା ମୁଇଁ ଏବେ ଡାଉନଲୋଡ଼ିଂ କରିଥିଲି, ଫେର୍ ପଲେଇ ଆସ୍ଲା, ଫେର୍ କରବାର୍କେ ପଡ଼ବା, ଯେହେତୁ ଏଡ଼ିଟ୍ କରିଦେଇଥିଲି ନ, ଆଉ ମୁଇଁ ନି କଲି ନ। ତ ଫ୍ରେଣ୍ଡସ୍, ଇଟା ତାପରେ ଲିମ୍ ପିଠାକେ ଗରମ୍ କରିଛେଁ। ଆଉ ଶାଢ଼ୀରେ ଉତରାବାର ଅଭ୍ୟାସ୍ ଅଛି କିନି, ମୁଇଁ ଇଟା ନୂଆ ନୂଆ ଶାଢ଼ୀ ଘିନିଥିଲି, ଆଉ ଶାଢ଼ୀରେ ଉତରେଇ ଦଉଛେଁ। ତ ଦେଖୁଛେଁ ଯେ ପୁଡ଼ି ପୁଡ଼ା ଗଲା କାଁ କହିକିରି ଏନ୍ତିଥି ମରବାରଟା। ତ ଇ କାଇନ୍ ମାଷ୍ଟର ଲୋଗୋଟା କେନ୍ତା ଏବେ ଏବେ ଡାଉନଲୋଡ଼ିଂ କରିଥିଲି, ଏବେ ଫେର୍ କାଇନ୍ ମାଷ୍ଟର ଲୋଗୋ ଦେଲାନ। ତ କେନ୍ ଆପ୍ସରେ ଏଡ଼ିଟ୍ କଲେ ଭଲ୍ ହେବା ଯେ, ପ୍ଲିଜ୍ କମେଣ୍ଟ କରିକିରି କହେବେ ତ। ଆଉ ଗୁଟେ ଆପ୍ସରେ ଇଟା ଏଡ଼ିଟ୍ କରୁଥିଲି ଯେ କିନି, ସେଟା ଟିକେ କାର୍ଡ଼ ଲାଗୁଛେ, ମାନେ ବହୁତ ଇଏ କରବାର୍କେ ପଡ଼୍ସି। ଆଉ କାଇନ୍ ମାଷ୍ଟରରେ କାଣା କି ସୁବିଧା ହେସି ଏଡ଼ିଟ୍ କରବାର୍ ଲାଗି। ହାଇ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଫ୍ରେଣ୍ଡସ୍, ଆପଣମାନଙ୍କର ଲାଗି ଏଇଟା ଲିମ୍ ପିଠା ଆଉ ଅଟା ଚକେଲ୍ ଆଉ ନାଲି ଚାହା। ତ ଆଗେ ଖାଏମା ଆମେ ଲିମ୍ ପିଠା। ଲିମ୍ ପିଠା କାହା କାହାକେ ପସନ୍ଦ, ଆପଣମାନେ କମେଣ୍ଟ କରବେ, ମୁଇଁ ପଠେଇଦେମି। ଆମର୍ ଲିମ୍ ବାଡ଼ି ଅଛେ। ତ ମୁଇଁ ପିତା ଲାଗ୍ସି, ସେଥିର୍ଲାଗି ଚାହାରେ ଖାଉଛେଁ। ଗିଲବା ଲାଗି ବହୁତ ମୁସ୍କିଲ୍। ମେନ୍ କଥା, ମୁଇଁ ବେଶୀ ପିତା ଖାଏନି, କାରଣ ମୋର୍ ମୁଡ଼୍ କିନ୍ଦ୍ରା ଅଛେ, ସେଥିର୍ଲାଗି ବୋଲିକିରି ମୁଡ଼୍ କିନ୍ଦ୍ରାସି। ତ ବରଷକର୍ ଘାଏ ନୂଆ ଫଲ୍ ଖାଇବାର୍ କଥା। ତ ମୁଇଁ ପିତାଟା ତ ଖାଇ ନି ପାରେ ହେନ୍ତା ହିଁ, ତ ମୁଇଁ ଚାହା ସାଙ୍ଗେ ଖାଉଛେଁ। ତ ଏଇଟା ନାନୀ ଆନି ଦେଇଥିଲେ ମତେ, ଆମର୍ ଯେନ୍ ସେ ନାନୀ ଦେଖସନ୍ ଆପଣମାନେ ଭିଡ଼ିଓରେ, ସିଏ ଆନି ଦେଇଥିଲେ। ଆଉ ଫ୍ରେଣ୍ଡସ୍, ଆପଣମାନେ ଆଜି ଭାବୁଥିବେ ଦିଦି ଗୁଟେ ନୂଆ ଶାଢ଼ୀ ପିନ୍ଧିଛନ୍। ତ ଏ ଶାଢ଼ୀ ମୁଇଁ 200 ଟଙ୍କା ଦେଇଛେଁ, 200, 250 ଟଙ୍କା। ଆମର ଏମିତି ଗୁଟେ ଅଟୋ ବାଲା ବୁଲି ଆନସି। କେନ୍ତା ଲାଗୁଛେ କମେଣ୍ଟ କରବେ। ବହୁତ ଲୋକ୍ କହୁଛନ୍ ଭଲ୍ ଦିଶୁଛେ, ଭଲ୍ ଦିଶୁଛେ। ତ ମତେ ତ ଯେନ୍ତା ଶାଢ଼ୀ ପିନ୍ଧିଲେ ବି ଭଲ୍ ଦିଶୁଛେ। ତ ଏଇଟା ଅଟା ଚକେଲ୍। ମିଠା ଲାଗଲା ଏବେ, ହେତେବେଲେ ପୁରା ଟୁଁଟା ପିତା ଲାଗୁଥିଲା। ଆଉ ମୁଇଁ ନା ରୁଟି, ମତେ ରୁଟି ହେତେ ପସନ୍ଦ ନୁହେଁ, ସତ୍ କଥା, ମୋର୍ ରୁଟି ପସନ୍ଦ ନୁହେଁ। ମତେ ଅଟା ଚକେଲ୍ ଯାହା ବି ଦିଅ, ମୁଇଁ ଖାଇଦେମି। ରୁଟି ଖାଇଲେ ମୋର୍ ଇଟା ମାନେ ଦରଦ୍ ହେସି। ତ ଅଟା ଚକେଲ୍। ତ ଫ୍ରେଣ୍ଡସ୍, ମୁଇଁ ଏବେ ଟିକେ କିନି ଚାହା ଚୁହି ପିଇ ସାରଲି, ଆଉ ମୋର୍ ବାଡ଼ିରେ ଟିକେ ବୁଲଲି, ଆଉ କାଣା କାଣା ଗଛ୍ ଆପଣମାନଙ୍କୁ ମୁଇଁ ଗୁଟେ ନ୍ୟୁ ଗଛ୍ ଦେଖଉଛେଁ। ସେ ଗଛ୍ ହେଲା ଇଟା ଆଜ୍ଞା ଆନିଛନ୍। ଆଉ ଇଥି ଯେନ୍ ସେ କିନି କାଣା ଆପଣମାନେ ଜାନିଥିବେ ଗଛ୍ର ନାଁ କି ନି ଜାନି ଯେ କହି ନି ପାରେ, ଟଗର୍ ଫୁଲ୍ କହେସନ୍। ତ ଫୁଲ୍‌ରେ କିନି ମୋର୍ ଘର୍ ପୁରା ଭରି ହେଇଗଲାନ, ମୋର୍ ବାଡ଼ିଟା। ଇଟା ମୋର୍ କେଦାର ଗଛ୍‌ଟା ପୁରା ଭାଙ୍ଗି ଯାଇଛେ। ମାଲୋ, ମୋର୍ ଗଛ୍‌କେ କିଏ ଭାଙ୍ଗିଦେଲେ ତାର୍ ଜୀବନ ଖାଇଦେମି ପୁରା। ତ ମୁଇଁ ଦେନି ସଜେଇ କେଦାର ଗୌରୀ। ଆଉ ଆପଣମାନଙ୍କୁ ଦେଖୁଛି ଇଆଡ଼େ ମୋର୍ ଗୁଲାପ ଫୁଲ, ଗୁଲାପ ଫୁଲେ ତୋର୍ ନାମ ମୁଇଁ ଲେଖିଛେଁ, ଦିନୁ ଦିନ୍‌କେ ମୁଇଁ ପାଗେଲି ହଉଛେଁ। ତ ଇଟା ମୋର୍ ଗୁଲାପ ଫୁଲ୍ ଦେଖୁନ୍, ଇଟା ଆପଣମାନଙ୍କୁ ପ୍ରପୋଜ୍ କଲି। ମୋର୍ ଯେତ୍କି ପ୍ୟାରେ ପ୍ୟାରେ ସବସ୍କ୍ରାଇବର୍, ଯେତ୍କି ମୋର୍ ଫ୍ରେଣ୍ଡସ୍ ମୋର୍ ଭିଡ଼ିଓ ଦେଖୁଛନ୍, ସମସ୍ତଙ୍କୁ ଲଭ୍ you. ଆଉ ଇଟା ଦେଖୁନ୍, ୟେଲୋ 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 ମନ୍ଦାର ଫୁଲ୍। ତ ବାଡ଼ିରେ ଟିକେ ଯଦି ବୁଲବ ନା, ଯଦି ମାଇଣ୍ଡ ଟେନସନ୍ ଥିବା, ଯଦି ଆପଣମାନଙ୍କର ମାଇଣ୍ଡ ଭଲ୍ ନି ଲାଗ୍ବାର୍, ଆପଣଙ୍କୁ ଯଦି ଦୁଃଖ ପହଞ୍ଚୁଛେ, ତ ନିଜର୍ ବାଡ଼ି ବଗିଚାରେ ଟିକେ ବୁଲବ, ତ ଫୁଲ୍ ମାନକେ ଦେଖିକିରି ଫୁଲ୍ ମାନେ ବହୁତ ପ୍ୟାର୍ ଦେସନ୍, ବହୁତ ପ୍ୟାର୍ ଦେସନ୍। ନିଜର୍ ହଜବେଣ୍ଡ ଯେତ୍କି ପ୍ୟାର୍ ନାଇଁ ଦିଏ, ଫୁଲ୍ ମାନେ ହେତ୍କି ପ୍ୟାର୍ ଦେସନ୍। ଆଉ ଫୁଲ୍ ମାନକେ ମତେ ବହୁତ ପ୍ୟାର୍ ଲାଗ୍ସି, ବହୁତ ଲଭ୍ କରସି। I love my ଫୁଲ୍। ତ ଏମିତି ଆଉ ଆପଣମାନଙ୍କୁ ଦେଖଉଛେ ମୁଇଁ ସେମି କେତେ ତୁଡ଼ି ଫଲିଛି ଯେ। ଫାଇନାଲି ମୁଇଁ ମୁସୁରୀ ଡାଲି ବସେଇ ଦେଇଛେ। ଆଉ ମୋର୍ ମୁହଁ ଦେଖୁନ୍, ମୁଇଁ ଆଜି ଗୁଟେ ଘରକେ, ନାନୀ ଘରକେ ବୁଲି ଯାଇଥିଲି। ତ ଇଛେନ୍ ଆସ୍ନି, ଆଉ ଗୁଟେ ନାନୀ ଆସ୍ଲେ ତାକର୍ ସାଙ୍ଗେ କଥାବାର୍ତ୍ତା ଲାଗିକିରି ଆଉ ପୁରୀ ରାନ୍ଧି ହେଇନି। ତ ଏବେ ରନ୍ଧା ବଢ଼ା କରୁଛେଁ, ଏବେ ଦାଏଲ୍ ବସେଇଛେଁ, ଭାତ୍ ଉତରେଇ ଦେଲିନ। କାଣା କର୍ମି ଯେ କି ଜାନେ, ଅଣ୍ଡା ଅଣ୍ଡି ଅମଲେଟ୍ କରିଦେମି ନ, ଛୁଆମାନେ ପଢୁଛନ୍। ତ ମୁଇଁ ଟିକେ ମୋବାଇଲ୍ ଦେସି ଶିବାନୀକେ, ଶିବାନୀ ତାକର୍ ସାର୍ ପଠେଇଛନ୍ ଟାସ୍କ, ତ ସେ ଲେଖ୍ବା। ଆଉ ପଛେ ଭିଡ଼ିଓକେ କଣ୍ଟିନ୍ୟୁ କର୍ମି, ଆପଣମାନେ ଭିଡ଼ିଓରୁ କାହିଁ ନି ଯିବେ। ତ ଫ୍ରେଣ୍ଡସ୍, ଆପଣମାନେ ଭାବୁଥିବେ ଦିଦି ଆଜି ଏତେ ସଜବାଜ କେନ୍ତା ହେଇଛନ୍ କହୁଥିବେ। ଫାଇନାଲି କିନି ମୋର୍ ବାରିରେ ଫୁଲ୍ ଫୁଟୁଛେ, ସେଥିର୍ଲାଗି ବୋଲିକିରି ଯେହେତୁ ରଜଟା କହେଲି ଆଉ ମୁଇଁ ଟିକେ ଇଟା ସଜବାଜ ହେଇଯାଇଛେଁ। ଆଉ କାଣା କି ମତେ ଫୁଲ୍ ଖୁଚ୍ବାର୍ ଲାଗି ଭଲ୍ ଲାଗ୍ସି। ଆଉ ଇ ଶାଢ଼ୀଟା ନ୍ୟୁ ନ୍ୟୁ ଘିନିଥିଲି, ଆମର୍ ନିକେ ଗୁଟେ ଅଟୋବାଲା ଆନିଥିଲା, 250 ଟଙ୍କା ଦେଇଥିଲି, ତ ମତେ ଭଲ୍ ଲାଗଲା, ପିନ୍ଧିଦେଲି। ଆଉ ବ୍ଲାଉଜ୍‌ଟା ବି ମ୍ୟାଚିଂର ଥିଲା। ତ ଆଉ ସେଟା ଯେନ୍ ଆପଣମାନେ ଦେଖିଲେ ଯେନ୍ ଲିମ୍ ପିଠା, ଆପଣମାନେ କହୁଥିବେ ଲିମ୍ ପିଠା ସିଜନ୍ ତ ଗଲାନ କହୁଥିବେ, କିନ୍ତୁ ସେ ଲିମ୍ ପିଠାଟା ହଉଛେ ଫୁଲ୍‌ର, ଏଇଟା ଫଲ୍‌ର ଏ। ତ ଆପଣମାନେ ବି ଲିମ୍ ପିଠା ବନେଇକିରି ଖାଇ ଦେଖିବେ। ମୁଇଁ ତ ସେ ରେସିପି ନାନୀକେ ପଚରେଇଛେଁ, ଦିନେ କର୍ମି କହୁଛେଁ, କେହି ଖାଆନ୍ତିନି ଆମର୍ ଘରେ, ସେଥିର୍ଲାଗି ବୋଲିକିରି ମୁଇଁ ନି କର୍ନି। ତ ଇଟା ତାପରେ ସନ୍ଧ୍ୟା ହେଇଗଲା, ତାପରେ ଇଟା ମୋର୍ ଚାଲ୍ଲା ରନ୍ଧା ବଢ଼ା। ଆଉ ଇଟା ଆମର୍ କ୍ୟାମେରାମ୍ୟାନ୍ ଅଛେ ଶିବାନୀ। ଭାବୁଥିବେ ଟ୍ରାଇପଡ଼୍‌ରେ ରଖିଛେ କହୁଥିବେ, ତ ମୋର୍ ଟ୍ରାଇପଡ଼୍ ତ ଭାଙ୍ଗି ଯାଇଛେ, ସେଥିର୍ଲାଗି ମତେ ବହୁତ ଅସୁବିଧା ହଉଛେ ଭିଡ଼ିଓ ବନାବାର୍ ଲାଗି। ଆଉ ଟ୍ରାଇପଡ଼୍ ଅର୍ଡ଼ର୍ କରିଥିନି, କ୍ୟାନସେଲ୍ ହେଇଗଲା, ନିହା ଆସେ। ଆଉ ମୁଇଁ ବି ନିହା କରେନ ଟ୍ରାଇପଡ଼୍ ଅର୍ଡ଼ର୍, କାମ୍ ଚଲୁଛେ ନା ଏନ୍ତା ହାତେ ଗୁଡ଼େ କରିକିରି। ତ ବାସ୍ ଥିଲା ଇଟା କଥା। ତାପରେ ଇଟା ମୁଇଁ କିନି ଦାଏଲ୍‌କେ ପରଝି ଦେମି। ଆଉ ମୁଇଁ ରାହେଡ଼୍ ଦାଏଲ୍ କେନ୍ତା ରାନ୍ଧସି ଯେ ବହୁତ ଟେଷ୍ଟି ଲାଗ୍ସି। ସମସ୍ତେ କହେସନ୍ ତୁଇ ରାହେଡ଼୍ ଦାଏଲ୍ କେନ୍ତା ରାନ୍ଧସୁ ଯେ ବଢ଼ିଆଁ ଲାଗ୍ସି କହେସନ୍। ଆଉ ଇଟା ପିଆଜ୍ ଦେଇଦେଲି, ସୁର୍ଷ ଦେଇଦେଲି, ଆଉ ମିର୍ଚା ଦେଇଦେଲି, ଆଉ ରାହେଡ଼୍ ଦାଏଲ୍‌କେ ପରଝି ଦେଲି। ବନିଗଲା ମୋର୍ ରାହେଡ଼୍ ଦାଏଲ୍‌ର ଡାଲମା। ଏନ୍ତିକିରି ଆପଣମାନେ ରାନ୍ଧବେ, ଖାଇ ଦେଖିବେ, ବହୁତ ବଢ଼ିଆଁ ଲାଗ୍ବା। ପାଏନ୍ ଟିକେ ଦେ ଦିଅ ସେ। କାଏଁ ଯେ ପାଏନ୍ ଦେବୁ ପଇସା ତ ତୋର ସୁଖା କରବୁ କହେନି। ଟିକେ ସୁଖା କରବୁ ହେଲେ କାନ ଇଟା ଇଏ ହେବା। ୱାଇଟ୍ ୱାଇଟ୍ ହେଇଗଲା ଇହାଦେ। ୱାଇଟ୍ ନି ହେଇ, ଇଟା ଗୁଟେ ଥାଲି ଥି ରୁକବୁ ହେଲେ କାନ ଇଟା ଖଣ ଖଣ ହେବା ସକାଲୁ। ରନ୍ଧା ବଢ଼ା ତ କେତେବେଲେ ମିଶି ଟିକେ ଥିଲା, ଟିକେ ଥିଲା କେନ୍ତି। ତ ସେ କପଡ଼ା ହେତାଲେ ବଢ଼ିଆ ଇଏ କରି ହେତା, ଧରି ନି ବନବାର୍ କପଡ଼ା। ତ ଶିବାନୀଟା ନେବା ଟିଫିନ୍ ସକାଲେ। ଖାଇଦେଲା ପରେ ଦେଖ, ତାପରେ ଅଣ୍ଡା ଖାଇଛୁ, ଅଣ୍ଡା। ତ ଚାଲ, ମୁଇଁ ଜଲ୍ଦି କରି ବାହାରି ଯାଇ। ପୁରା ଶିଖ ଦୁଲ ଦୁଲ। କିଏ ରେ ହେତେ ଉପରକେ ରଖି ଯାଉଛେ ଏଟା? କେବେ କିଏ ଆଉ 4 ଫୁଟିଆ। ସତେ କେଁ? କେନ୍ତା କରି ଚଢ଼ସନ୍ ରେ? ହେନେ ଷ୍ଟୁଲ୍ ଥି। ହେଇଗଲା ଆମର ଅଣ୍ଡା ଆମଲେଟ୍। ଫେର୍ ଇଟା କରାହେବା। ତ ଆମର୍ ଇଆଡ଼େ ଆସ୍ଲା ଶିବନୀ ରାନୀ। ଚୁଲ୍ହା ଆଡ଼େ ଯାଅ। ଏ ଗୁଟେ ଅଣ୍ଡା ଅଛି। ଗୁଟେ ଅଣ୍ଡା ଅଛି। ଆଗେ କିନି ଏନ୍ତା ଅଣ୍ଡା ମାନକେ କିନି ନେଇକିରି ରଖିଦିଅନ୍ ବାଟ୍ ମାନକେ ଯେ କିନି, ମୁଇଁ ଭାବେ ଯେ ଅଣ୍ଡା କାଁ କହିଛେ ନା, ଚିପଟି ଦେଖେ, ଇ ବା କୁକୁରା ଅଣ୍ଡା ଦେଇଛେ ରେ କହେ। ଦେଖଲା ବେଲେ ଯେ ଅଣ୍ଡା ଛୁକା। ତ ଫ୍ରେଣ୍ଡସ୍, ମୁଇଁ ଯାଇଥିନି ଅଣ୍ଡା ଆନି, ଆଉ ଏମାନେ ଭୁକେ ହେଇଗଲେ, କାଏଁ ଯେ ବାଢ଼ିକିରି ଆଗରୁ ଖାଇ ପକାଲେନ। ଆମର ହେଇଛେ ଭାତ, ଦାଏଲ୍, ଅଣ୍ଡା, ଆଉ ଏଇଟା ସୋୟାବିନ୍ ବଡ଼ି। ନାଇଁ। ଛୁଆ ଦିନର ବଡ଼ି। ଛୁଆ ଦିନର ବଡ଼ି। ଛୁଆ ଦିନର ବଡ଼ି, ଛୁଆ ଦିନର ବଡ଼ି। ତ ଆସୁନ୍, ଆପଣମାନେ ବି ଖାଇବେ। ତ ଆମେ ଭାତ, ହେଁ? ଛୁଆ ଦିନର ବଡ଼ି ନି ଖାଇମି। ତ ଆଜ୍ଞା ସୋୟାବିନ୍ ବଡ଼ି ଖାଆନ୍ତିନି, ତ ମୁଇଁ ଖାଇସି ସୋୟାବିନ୍ ବଡ଼ି। ତ ଦାଏଲ୍ଟା ପୁରା ସରସରା ହେଇଯାଇଛେ। ଭାତରେ ମୁଇଁ ଟିକେ ଏନ୍ତା ଧରିକି ଖାଇମି। ଆଉ ମୁସୁରୀ ଦାଏଲ୍ ହଉଛେ ତାଙ୍କର୍ ଫେଭରେଟ୍। ମୋର୍ ଟିକେ ଏତେ ପସନ୍ଦ ନୁହେଁ, ଫିର୍ ବି ଖାଇଦେସି। ନାଇଁ? ନି ଖାતો। ତ ଏଇଟା ହେଲା ଆମର ଅଣ୍ଡା ଆମଲେଟ୍। ଏଇଟା ଗୋଟେ ଖାଇବାକୁ ଭଲ ଲାଗେ। କେନ୍ତା? ମୁଇଁ ନି ଖାଏ। ଛୁଆ ଦିନ ବଡ଼ି ନି ଖାଏ। ବୁଢ଼ା ଦିନର ବରି ଖାଇବ। ତ ଆପଣମାନେ ବି ଖାଇ ପକଉନ୍, ଆମେ ବି ଖାଉଛୁଁ। ଆମେ ଟିକେ କମ୍ ଭାତ ରାନ୍ଧସୁଁ, ନି ପୁରେ ଆପଣମାନଙ୍କୁ, ନାଇଁ ହୋ? କମ୍ ଭାତ ରାନ୍ଧସୁଁ। ତ ଫ୍ରେଣ୍ଡସ୍, ଫାଇନାଲି ମୋର୍ ସବୁ କ୍ଲିନ୍ ହେଇଗଲା। ଦେଖୁନ୍, ସବୁ ସଫା କରିଦେଲି। ତ ଏବେ ଯିମା ଶୁଇମା। ସବୁ ପୁରା କ୍ଲିନ୍ କରିଦେଇଥିବ ହେଲେ ସକାଲୁ ଉଠିଲେ ଭଲ୍ ଲାଗ୍ସି। ସ୍ଲାବ୍ ସୁଲଫି ସବୁ, ଗ୍ୟାସ୍ ଟିକେ ଖାଲି ସଫା କରବାର୍ ଅଛି, ଫିର୍ ବି ହାଲକା ହାଲକା ସଫା କରିଦେଇଛେଁ। ତ ସବୁ ଏଇଟା ଗୋଟେ ଡାଲା, ତାପରେ ଇଆଡ଼େ ଏଇଠା ବାସନଟା ସିଆଡ଼େ ରଖିଦେସି, ରନ୍ଧା ଘରେ ନି ରଖେ। ତ ପତିଦେବ ଗଲେନ, ଶୁଇଲେନ, ଇଏ ତେଲ୍ ଟିକେ ଦେଇଦିଏଁ। ତ ଭିଡ଼ିଓ କେନେ ଏଣ୍ଡ କରୁଛେଁ। ଯଦି ଭିଡ଼ିଓ ଭଲ୍ ଲାଗିଥିବା, ଲାଇକ୍, ସେୟାର, କମେଣ୍ଟ କରିବେ। ଆମର ଚ୍ୟାନେଲ୍ ଜିନ୍ଥିବେ, ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଚାଲ ଫେର୍ ଏବେ ଗୁଡ୍ ନାଇଟ୍, ବାଏ ବାଏ।